ହ୍ୟାଲୋ, ଜୟ ଶ୍ରୀରାମ। ଆଜି ହଉଛେ ଶ୍ରାବଣ ମାସର 3 ନମ୍ବର ସୋମବାର। ଆଉ ମୋର୍ ଶ୍ରୀରାମ ଭଗବାନଙ୍କର ଦର୍ଶନ କରି ଯିବାର୍ ଲାଗି କେତେ ଖୁସ୍ ଅଛନ୍ ଦେଖୁନ୍। ଆଜି ସକାଲୁ ଆମେ ବାବାଙ୍କର ଦର୍ଶନ କରବାର୍ ଲାଗି ବାହାରି ଯାଇଥିଲୁନ, ବାକି ଟିକେ ବର୍ଷା ଟିକେ ଟିକେ ପୁଟ୍ ପୁଟ୍ କଲା କି ଆମେ ଅଟକି ଦେଲୁ। ବାକି ଛୁଆ ଦୁହିକର୍ ଖୁସି ଦେଖିକରି କି ନାଇଁ, ବାବାଙ୍କର ଦର୍ଶନ କରି ଯିବାର୍ ଲାଗି ସେ ଦୁହେଁ ଯେତେ ଖୁସ୍ ଥିଲେ ଯେ ଆମେ ଭାବଲୁ କି ବର୍ଷା ତ ହଉଥିବା ନ, ହେଲେ ଆମେ ଯୋଉ ବାବାଙ୍କର ଦର୍ଶନ ଟିକେ କରି ଆସ୍ମା ବୋଲିକରି। ଗଲା ବେଲେ ରାସ୍ତାରେ ଏନ୍ତା ହିଁ ଟିକେ ଟିକେ ଝିପ୍ ଝିପ୍ ବର୍ଷା ହଉଥିଲା, ଯେନ୍ତା କି ଯିବା, ମାନେ ବାବାଙ୍କର ଦର୍ଶନ କରବାର୍ ଲାଗି ଆହୁରି ଇଚ୍ଛା ଲାଗୁଥିଲା। ଆମେ ଫାଇନାଲି ପହଞ୍ଚି ଗଲୁ ବାବା ଜଲେଶ୍ୱର ବାବାଙ୍କର ଦର୍ଶନ କରି। ଗଲା ବେଲେ ରାସ୍ତାରେ ନିନି ଆଉ ବାବୁ ଦୁହେଁ ଶୁଇ ସାରିଥିଲେନ, ତ ବାବୁ ତାର୍ ଦିଦିନ ପାଉ ହେଇଛେ ଆର୍ ନିନି ମୋନ ପାଉ ହେଇଛେ। ଆମେ ଭଗବାନଙ୍କର ଦର୍ଶନ କାଣା କରମୁ, ଦୁହି ଛୁଆ ଶୁଇ ସାରିଲା ପରେ ଆମର୍ ଅବସ୍ଥା ହେଇଯାଇଥିଲା ନ ଏନ୍ତା। ବାକି ଲେଟ୍ରେ ଯିବାର୍ ଇଟା ଗୁଟେ ଫାଇଦା ହେଲା ଯେ, ଶ୍ରାବଣ ମାସର ସୋମବାର ହେଲେ ବି ଆମେ ବହୁତ ଭଲ୍ କରି ଦର୍ଶନ କଲୁ। କାଏଁ ହେଲେ ଯେ କି କେହି ବି ନାଇଁ ଥାଇ। ବାବୁକେ ଆମେ ଏନ୍ତା ଶୁଆବାର୍ ଲାଗି ବ୍ୟବସ୍ଥା କଲୁ ଯେ ଶୁଆମୁ ବଏଲୁ କି ତଲେ ସେ ଟୁଙ୍ଗ କଲା ଉଠିଗଲା। ବଏଲେ ସେଟାକେ ଧରିକି ଦର୍ଶନ କରିଗଲୁ। ଆଉ ନିନି ତାର୍ ବାପାର୍ ସାଙ୍ଗେ ଥିଲା, ତ ଆପଣମାନେ ବି ଆମର୍ ସାଙ୍ଗେ ଆସୁନ୍ ଆଉ ଦର୍ଶନ କରୁନ୍ ବାବା ଜଲେଶ୍ୱର ବାବାଙ୍କୁ।